ଆଜ୍ଞା ନମସ୍କାର, ସ୍ୱାଗତ କରୁଛୁ ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜକା ବିନା ଲାଇନ୍‌ରେ ବ୍ରୁଡ଼ିଂ କରବାରଟା ଦେଖମା। ତ ବର୍ଷା ପାଗ ହେଉଛେ ଦେଖୁଥିବେ, ତ ଲାଇନ୍‌ର ବହୁତ ପ୍ରୋବ୍ଲେମ୍ ହେସି, ତ ଛୋଟ ଛୋଟ ଚିଆଁମାନେ ମରିଯିବାର ବହୁତ ଚାନ୍ସ ରହେସି। ତ ଲାଇନ୍ ପଲାଲେ ବି କିଛି ଅସୁବିଧା ନାଇଁ ହେବା ବୋଲି ଆମେ ଗୁଟେ ଦେଶୀ ଯୁଗାଡ଼ ବନେଇଛୁଁ। ଆପଣମାନେ ବି ବହୁତ ଦେଖିଥିବେ ୟୁଟ୍ୟୁବ୍‌ରେ। ତ ଆମେ ବନଉଛୁଁ, ଆପଣମାନେ ବି ଏନ୍ତା ବନେଇକରି ଆପଣଙ୍କର ଚିଆଁମାନଙ୍କୁ ବିନା ଲାଇନ୍‌ରେ ବ୍ରୁଡ଼ିଂ କରି କରି ବଞ୍ଚେଇ ପାରବେ। ତ ଚାଲୁନ୍, ସେ ଭିଡ଼ିଓକେ ପୁରା A to Z ଯାକ ଦେଖମା, ଆରୁ କେନ୍ତା ବନଉଛୁଁ, କେନ୍ ହିସାବେ ପ୍ରୋସେସ୍ ବନଉଛୁଁ, ପୁରା ଆପଣଙ୍କୁ A to Z ସବୁ ଦେଖାମୁ। ତ ଚାଲୁନ୍ ଆଜ୍ଞା, ଭିଡ଼ିଓକେ ମୂଲ କର୍ମା। ପହଲା ତ ଆଜ୍ଞା ଆମକୁ ଟିନ୍‌ଟେ ଦରକାର ହେବା। ଭଲ୍ କରି ଟିନ୍‌କେ କ୍ଲିନ୍ କରିନେମା। ମାର୍କେଟ ନୁ ବି ଆପଣ ଘିନି କରି ପାଇପାରବେ। ଦେଖିପାରୁଥିବେ ଆପଣଙ୍କର ସାମ୍ନାରେ। ତାପରେ ଆମର୍ ଟିନ୍ ହେଲା ପରେ ଇନୁ ହୋଲ୍‌ଟେ କର୍ମା, ଯେନ୍ଥିକି ଆମେ ଜୁଏ ଜାଲ୍ମା, ଇନୁ ହୋଲ୍ କର୍ମା। ଆରୁ ଦେଖୁନ୍, କ୍ଲିନ୍ କରି କାଟି ନେମା ଟିନ୍‌ର ଉପର ଭାଗକେ। ତାପରେ ଆମକୁ ଦରକାର ହେବା ଭୁସା, ଧାନ୍‌ର କି ଆପଣମାନେ ଗଛର ଛାଲି ହେଲେ ବି ଚଲବା। ତାପରେ ବାଡ଼ି ଦୁଇଟା ଦରକାର ହେବା, ଗୁଟେ ହୋଲ୍‌ରେ ଟେଢ଼ା ଢୁକାବାର୍ ଲାଗି ଆର୍ ଗୁଟେ ସିଧା ଦେବାର୍ ଲାଗି। ଆପଣମାନେ ଦେଖିପାରୁଥିବେ ଭିଡ଼ିଓରେ, ଏଟା ପୁରା ସିଧା ଢୁକାବେ ଆଉ ଗୁଟେ ତାର୍ ଉପରେ ଦେବେ, ଯେନ୍ଟା କି ଆମର୍‌ଟା ଇଟା ଯେନ୍ ବାଡ଼ିଟା ରହେବା, ତାର୍ ଇଆଡ଼ର୍ ବାଡ଼ିଟା ବି ସମାନ ରହେବା। ତ ଭୁସାକେ ଆମେ ଉଲ୍ଦି ନଉଛୁଁ, ଯେନ୍ଟା କି ମିଶିକରି ଭଲ୍ କରି ହେଇପାରବା। ଦେଖୁଥିବେ, ଧାନ୍‌ର ୱେଷ୍ଟେଜ୍ ଯେନ୍ ରହେସି, ଆମେ ଯେନ୍ ପୋଲ୍ ବଲସୁଁ, ଭୁସା ବଲସୁଁ, ଗର୍ଦା ବଲସୁଁ, ଯାହା ବି ବଲସୁଁ, ସେଟା ଆଜ୍ଞା ଭରି ନେବେ ଏଇଟା। ତାର୍ ଆଗନୁ ବାଡ଼ିକେ ପୁରା ସିଧା ଦେବେ, ଆର୍ ଇ ବାଡ଼ିକେ ଇନୁ ସିଧା ଦେବେ। ଦୁଇ ବାଡ଼ି ଦୁହି ନିକି ମିଶିଥିବା, ଯେନ୍ଥିକି ଆମେ ଜୁଏ ଲଗାଲା ବେଲେ ସୁବିଧା ହେବା। ଦେଖିପାରୁଥିବେ ଯେନ୍ତା ଭିଡ଼ିଓରେ। ତାପରେ ଭୁସା ଭରବାରଟା ଆରମ୍ଭ କର୍ମା ଆମେ। ସବୁ ଚାଷୀ ଭାଇମାନେ ଇଟା ତ ପାଇପାରବେ। ତ ଲାଇନ୍ ନାଇଁ ଥିଲେ ବି ଇଥି ବହୁତ ବଢ଼ିଆ ସୁବିଧା ହଉଛେ ଆଜ୍ଞା। ଆମେ ବହୁତ କରିଛୁଁ ଆରୁ କରି କରି ଯେନ୍ଟା ଆମେ ରିଜଲ୍ଟ ପାଇଛୁଁ, ଆପଣମାନଙ୍କୁ ଦେଖଉଛୁଁ। ବହୁତ ବଢ଼ିଆ ରିଜଲ୍ଟ ଆସୁଛେ ଆଜ୍ଞା, ଆପଣମାନେ ବି ଟ୍ରାଏ କରି ଦେଖୁନ୍। ଏଥି ଜିରୋ କଷ୍ଟ୍‌ରେ, ପଇସା ତ ନାଇଁ ଲାଗେ, ଟିନ୍‌ରେ ଟିକେ ଖାଲି କାମ କରବାର୍‌କେ ପଡ଼ବା ଆଜ୍ଞା। ଦେଖିପାରୁଥିବେ, ଭୁସାକେ ଭରଲା ଟିକେ ଭଲ୍ କରି ଟିକେ ପ୍ରେସ୍ କରବାର୍‌କେ ପଡ଼ବା, କାଁ କରିକି ଗ୍ୟାପ୍ ନାଇଁ ରହବାର୍ କଥା। ପୁରା ଜାକି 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 ସବୁକେ ଭଲ୍ କରି ପ୍ରେସ୍ କରି କରି ଆମକୁ ଭରବାର୍‌କେ ପଡ଼ବା। ଦେଖିପାରୁଥିବେ ଭିଡ଼ିଓରେ ଯେନ୍ତା। ଦେଖିପାରୁଥିବେ ଆଜ୍ଞା, ଭଲ୍ କରି ଭରବେ, ଯେତେ ଜାକି ପାରବେ, ଯେତ୍କି ରହିପାରବା, ସେତ୍କି ବଢ଼ିଆ ହେ। ଗୁଟେ ତ 15 ଟଙ୍କା ପଡ଼ବା, ଆଉ ଯେନ୍ଟା ଭୁସା କି ଆପଣଙ୍କର ଲୋକାଲ୍ ଏରିଆରେ ମିଲିଯିବା ଆଜ୍ଞା ମାନେ। ଆମର୍ ଯେନ୍ ବର୍ଷା ଦିନେ ହେଲା କି କେନ୍ସି ପ୍ରକାରର କେନ୍ସି ବି ଅସୁବିଧାରୁ ଯଦି ଲାଇନ୍ ପ୍ରୋବ୍ଲେମ୍ ହେଲା ବୋଲେ, ଆପଣମାନେ ଆଘନୁ ଯଦି ଏନ୍ତା କରି କରି ରଖିଥିବେ ବୋଲେ, ଆପଣଙ୍କୁ ବହୁତଟେ ଲାଭ ହେଇପାରବା ଆଜ୍ଞା, ଆରୁ ବ୍ରୁଡ଼ିଂର ଟେନସନ୍ କମିଯିବା ଆଜ୍ଞା। ଦେଖିପାରଲେ, ଏଟା ବାଡ଼ି ପୁରା ଲଗା ହେଇଛେ। ମାଏଟ୍ ଟିକେ ବି ଦେବାର୍‌କେ ପଡ଼ବା ଉପରେ। ଆପଣମାନେ ପାଏନ୍ ଟିକେ ଦେଇକରି ମାଏଟ୍‌କେ ଟିକେ ଚିଟକି ଦେବେ, ଯେନ୍ଥିର୍ ଲାଗି କି ଉପରର୍ ଯେନ୍ ରହେବା ସବୁ ଜଲି ନାଇଁ ପାରେ ଇ ମାଏଟ୍ ଥିଲେ। ତ ଇତାର୍ ଉପରେ ଆମେ ମାଏଟ୍ ଦେଇନେମା ଆଜ୍ଞା। ଦେଖିପାରୁଥିବେ ଭିଡ଼ିଓରେ ଯେନ୍ତା କରୁଛନ୍ ଆମର୍ ଭାଇ, ଏନ୍ତା ଭଲ୍ କରି ମାଏଟ୍ ଆପଣମାନେ ଦେବେ ଆଜ୍ଞା। ଦେଖିପାରୁଥିବେ, ଭଲ୍ କରି ମାଏଟ୍ ଦେଇନେବେ, କେନ୍ସି କୁଦି ଗ୍ୟାପ୍ ନାଇଁ ରଖ୍ବେ, ଖାଲି ବାଡ଼ି ଗୁଟେକ ଗ୍ୟାପ୍ ରଖିଥିବା। ଯେନ୍ ବାଡ଼ିଟା ଅଛେ ସେଟା ହୋଲ୍ ଭଲିଆ କାମ୍ ଦେବା, ଯେନ୍ଥିକି ଆମର୍ ଜୁଏ ଜଲ୍ଲା ପରେ ଉପରୁ ଜୁଏଟା ବାହାରବା କି କୁହୁଲା ବି ବାହାରବା, ଉପରୁ ବାହାରବା, ଯେନ୍ଥିର୍ ଲାଗି ଆମକୁ ଅସୁବିଧା ନାଇଁ ହୁଏ। ଏଟା ଦେଇ ସାରିଲା ପରେ ଆଜ୍ଞା ଆମେ କିଛି ଟାଇମ୍ ରଖିନେମା, ଯେନ୍ତା କି ଟିକେ ଶୁଖିଯିବା। ଶୁଖିଗଲା ପରେ ତାପରେ ବାଡ଼ିକେ ଆମେ ଅଲଗେଇ ନେମା ଆଜ୍ଞା। ତାପରେ ଆଜ୍ଞା ଆମକୁ ଧ୍ୟାନ ସେ ବାଡ଼ିକେ ଅଲଗେଇ ନେମା, ଆଉ ଭଲ୍ ହିସାବେ ଶୁଖିଗଲା ପରେ ଆଜ୍ଞା ତାପରେ ଆମେ ନିଆଁଟା ଲଗାମା ଆଜ୍ଞା। ନିଆଁ ଲଗାଲେ ଆଜ୍ଞା, ଆପଣମାନେ ଟିକେ ବାହାରେ ନିଆଁ ଲଗାବେ, କାଁ କରିକି ଇଟା 15-20 ମିନିଟ୍ ଇଟା କୁହଲିବା, ଭଲ୍ କରି ଜୁଏ ଧରବାର୍ ଯାଏ। ଆଉ ଥରେ ଭଲ୍ କରି ଜୁଏ ଧରି ନେଲେ, ତାପରେ ଆପଣମାନେ ଯେନ୍ତା ଭିଡିଓରେ ଦିଶୁଛେ, ଯେନ୍ତା ଜଲୁଛେ, ହେନ୍ତା ଜଲି ବସବା। ତାପରେ ଆପଣମାନେ ନେଇକରି ନିଜର୍ ପୋଲ୍ଟ୍ରି ଫାର୍ମରେ, ନିଜର୍ କୁକୁଡ଼ା ଫାର୍ମରେ ଯେନ୍ ବ୍ରୁଡିଂ ଜାଗା ଥିବା, ସେ ଜାଗାରେ ତଲେ ଇଟା ଚାରିଟା ଦେଇକରି ଆପଣମାନେ ହାଇଟ୍‌ରେ ଟିକେ ରଖବେ, ଯେନ୍ଥି କି ଆପଣଙ୍କର ଫାର୍ମ ସବୁଆଡ଼େ ଟେମ୍ପରେଚର୍ ହେଇପାରବା ଆଜ୍ଞା, ଆଉର୍ ଆପଣଙ୍କର ମୋର୍ଟାଲିଟି କମ୍ ହେବା, ଆଉର୍ ଆପଣ ପ୍ରଫିଟେବୁଲ୍ ହେଇପାରବେ। ତ ଆଜ୍ଞାମାନେ, ଇ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଆମକୁ କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ।